ସବକେ ଜୁହାର, ଜୟ ମା ସମଲେଇ। ମୁଇଁ ରଶ୍ମିତା। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲସେ ଅଛେଁ। ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ବ୍ଲଗ୍‌ରେ। ଆଉ ଆଜିକା କାଣା ମୁଇଁ ରେସିପି ବନଉଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ କାହା କାହାକେ ଭଲ୍ ଲାଗ୍ସି ବି କହେବେ। ଖାସ୍ କରି ଆମର୍ କୁଇଲତା ମାନଙ୍କର ଫେମସ୍ ଏ ସେ ରେସିପିଟା। ତ ମୁଇଁ କାଣା ରାନ୍ଧମି ଯେ ଆପଣମାନେ ଜାନି ପାରୁଥିବେ। ଟମାଟରକେ ଧୁଇ ଧୁଆ କରି କାଟିଦେଲି ଆଉ ଏଇଟା ଗ୍ୟାସ୍‌ରେ ଟିକେ ଫାଷ୍ଟରୁ ଏଇଟା ଖଟା ବାଗି ଟିକେ କରିଦଉଛେଁ। ଏଇଟା ବେଲି ବୁଲା ଯିବା ବେଲକେ ନୁନ୍ ନୁନା ଦେଇକରି ଢାପି କରି କରିଦେଲି। ଆଉ ଏଇଟା ଫାଇନାଲି ହେଇଗଲା ବି ରେଡ଼ି। ତାପରେ ଦେଖୁନ୍, ମୁଇଁ ଏଇଟା ଚୁଏଲ୍‌ରେ ଛୋଟ୍ ଗଞ୍ଜ ଗୁଟେରେ ଏଇଟା ବସେଇ ନେଇଛେଁ। ପେନ୍ ଆଉ ହଲ୍ଦି ଦେଇଦେଲି, ବସେଇଦେଲି। ଏଇଟା ଯେତେବେଲେ ଗରମ ହେଇଯିବା, ତାରପରେ ଏଥିରେ ସବୁ ସବଜି ମାନେ ଦେମି। ତ କାଣା କାଣା ସବଜି ଦଉଛେଁ ଯେ ଦେଖୁନ୍, ଫାଷ୍ଟ ତ ସେ ଉଏଲ୍‌ର ଶାଗ୍ ଦେସନ୍ ଆଉ ଅଧା ଲୋକ୍ ନାଇଁ ବି ଦିଅନ୍। ଯାହାକେ ପସନ୍ଦ ଲାଗ୍ସି ଦେସନ୍, ଯାହାକେ ପସନ୍ଦ ନାଇଁ ଲାଗେ ନାଇଁ ଦିଅନ୍। ତ ଆମକୁ ପସନ୍ଦ ଲାଗ୍ସି, ସଭେ ଖାଏସୁଁ। ତ ଉଏଲ୍‌ରଟା ଦେଲି, ହେଟା ଉଏଲ୍ ଶାଗ୍‌ରଟା। ଆଉ ବେଗନ୍, ମୂଲା, ମାଖନ୍ ନି ଥି ଯେ ନାଇଁ ଦେଇ, ଆଉ କଡି। ତ ଏଟାକେ ଲମ୍ବା ଲମ୍ବା କରି ବି କାଟସନ୍ ଆଉ ସ୍କୋୟାର ଟାଇପ୍‌ର ବି କାଟସନ୍, ଯାହାକେ ଯେନ୍ତା ପସନ୍ଦ ଲାଗ୍ସି ହେନ୍ତା କାଟିକରି ଦେସନ୍। ତ ଏଇଟା ପେନ୍ ଗରମ ହେଇଗଲା କି ତାପରେ ହେ ଖଟାକେ ଆଉ ଯେନ୍ କାଟିଛେଁ ଯେତେ ପନିପରିବା ସବୁ ଏଥିରେ ଦେଇଦେମି। ଆଉ ଦେଖୁନ୍, ପେନ୍ ଗରମ ବି ନୁହେଁ ହେବାର୍ ତାଲ୍, ଟିକେ ଟାଇମ୍ ଲାଗୁଛେ। ଆମେ ଟିକେ ବେଶୀ ଜଣ ଅଛୁଁ ବେଲେ ଗଞ୍ଜରେ ଆମେ କରସୁଁ, ଛୋଟ୍ ଗଞ୍ଜରେ ପୁରା ଗଞ୍ଜେ ହେସି। ଏଇଟା ଏତେ ପେନ୍ ବସା ହେଇଛେ, ଅଧା ଗଞ୍ଜ ପେନ୍ ବସିଛେ, ବାକି ଏଇଟା ଯେତେବେଲେ ହେଇଯିବା, ଏଇଟା ହେବା ପୁରା ଗଞ୍ଜେ, ପୁରା ପେକ୍ ହେଇଯାଏସି। ତ ଏଥିରେ ଏଇଟା ଦେଇନଉଛେଁ, ଟମାଟର ଦେଇନଉଛେଁ, ଯେନ୍ ଖଟା ବାହିର କରିଥିଲି ହେଟା ଦେଇନେମି। ତାପରେ ଏଇଟା ଫୁଟିଗଲା ପରେ ଏଥିରେ ସବୁ ସବଜି ଦେଇନେମି। ହଲ୍ଦି ବି ବେଶୀ ନି ଦେବେ। ଆଉ ଦେଖୁନ୍, କେତେ ବଢ଼ିଆ ଦିଶଛି କଲର୍ ବି। ଭଲ୍ କରି ଯଦି ଇ ହଲ୍ଦି ପେନ୍ ନି ଫୁଟଲେ ଆଉ ହେ ପନିପରିବା ମାନେ ଦେଲେ ସବୁ ପନିପରିବା କେଁରେଇ ଯାଏସି ଆଉ ଭଲ୍ କରି ସିଝି ନି ପାରେ ଆଉ ତାର୍ ଟେଷ୍ଟ ବି ନି ଆସେ। ତ ସବୁ ଭଲ୍ କରି ଫୁଟଲେ ଯାକ ଦେବାର୍ କଥା। ଆମେ ତ ହେନ୍ତା ଦେସୁଁ, ଆପଣମାନେ କେନ୍ତା ଦେସନ୍ ଯେ ମୁଇଁ କହି ନାଇଁ ପାରେ। ବାକି ଏଥିରେ ଗାଜର୍ ବି ଆପଣମାନେ ଦେଇପାରବେ। ମୁଇଁ ଗାଜର୍ ବି ନାଇଁ ଦେଇ, ଗାଜର୍ ଅଛେ ବାକି ନାଇଁ ଦେଇ। ତ ଏଇଟା ଫୁଟିଗଲା କି ଦେଖୁନ୍, ସବୁ ଅଛି, ଛାନି ଛାନିକି ସବୁ ଦେଇନେମି। ଆଉ ବେଶୀ ଆଗରୁ କାଟି କରି ନି ରଖବେ ବେଗନ୍, କାଁ କାଣା କଲା ହେଇଯାଏସି, ଭଲ୍ ନି ହୁଏ। ତ ଏଇଟା ଦେଇଦେଲି ନ ଦେଖୁନ୍। ତ ଏଇଟା 10-15 ମିନିଟ୍ ତକ୍ ଫୁଟବା। ଫୁଟି ସାରିଲା ପରେ ହେ ଯେତେ ପନିପରିବା ଯେତେ ଅଛେ ସବୁ ସିଝିଯିବା। ତାରପରେ ଏଥିରେ ଆମେ ମସଲା ଦେମା। ଆଉ ଏଥିରେ କେଁ କେଁ ମସଲା ପଡ଼ସି ଯେ ଟିକେ, ମାନେ କେଁ କେଁ ବେସାର୍ ଦେସନ୍ ଯେ କମେଣ୍ଟରେ ଟିକେ କହେବେ, କିଏ କିଏ ଖାଇଛ ଯେ। ଆଉ ଏଇଟା କାଣା ଯେ ଦେଖୁନ୍, ଫାଷ୍ଟରୁ ତ ମୁଇଁ ଆମର୍ ଅଲୁଆ ଚାଉଲ୍ ଆଉ ଜିରା ଟିକେ, ମିର୍ଚା ଆଉ ଆମର୍ ଧନିଆ ପତର୍, ଲେସୁନ୍, ଇ ସବୁ ଜିନିଷ୍ ମାନେ ସବୁ ଗ୍ରାଇଣ୍ଡିଙ୍ଗ କରି କରି ଦେଇଛେଁ। ଆପଣମାନେ କାଣା କାଣା ଦେସନ୍ ଯେ କହେବେ। ଦେଖୁନ୍, କଡିକେ ଏଇଟା ପଛେ ଦିଆ ହଉଛେ। ଏଇଟା ଫୁଟିବା, ପୁରା ଭଲସେ ଫୁଟିକରି ସିଝିଗଲା ଯାଏ ସବୁ ଜିନିଷ୍ ଦିଆହେବା। ଲେଥାରେ ଭଜା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି, ଖାସ୍ କରି ଆଲୁ ଭଜା। ତ ମୁଇଁ ଆଲୁକେ ଛୋଟ୍ ଛୋଟ୍ କରି କାଟିଦେଲି। ଛୋଟ୍ ଛୋଟ୍ ବେଲେ ବେଶୀ ପତଲା ପତଲା ନି କରି କି ବେଶୀ ମୁଟା ବି ନି କରି କାଟିଦେଲି ଆଉ ସେଟାକେ ରଖିଦେଇଛେଁ, ସେଟାକେ ବି ସିଝାମି ଟିକେ। ଆଉ ଦେଖୁନ୍, ଲେଥା ବି ଫୁଟିଗଲାନ, ପୁରା ସିଝି ଯାଇଛେ। ଲେଥାର ଯେତେ ସବଜି ଥିଲା ସବୁ ସିଝି ଯାଇଛେ। ଭଲସେ ଫୁଟିକରି ସିଝିଗଲା କି ଦେଖୁନ୍, ଏଥିରେ ଆମେ ଦେଇଦେଲୁ ସେ ମସଲା ଆଉ କଲର୍ ଗୁଣ ଜଷ୍ଟ ଟିକେ ବି ଦେଲୁ, ବେଶୀ ନି ଦେବେ, ଟିକେ ଜଷ୍ଟ ଲାଲ୍ ଦିଶବା ବୋଲିକରି ଦେଇଦେଲୁ, ନାହେଲେ କଲର୍ ଗୁଣ ନାଇଁ ବି ଦିଅନ୍, ସ୍କିପ୍ କରିନେଲେ ବି ହେସି। ଟିକେ ବି ଦେଇଦେଲୁ। ଗୋଟେ ଦେଇନେଲା ପରେ ପୁରା ହେନ୍ତା ନି ଛାଡ଼ି ନେବେ, ସେଟା ଢେଣା ହେଇଯାଏସି ଆମର୍ ଚଉଲ୍, ତ ସେଟାକେ ଟିକେ ଘାଣ୍ଟି ଘୁଣ୍ଟା ଦେବେ, ତାପରେ ଯେ ଛାଣିଦେବେ ହେନ୍ତା ଫୁଟବାର୍ ତକ୍। ଦେଖୁନ୍, ଆଲୁ ବି କାଟିଦେଲିନ, ଆଉ ଏଟା ପରଝିବାର୍ ଲାଗି, ଲେଥାକେ ପରଝିବାର୍ ଲାଗି ଆମର୍ ତେଲ୍ ଦେଇନେଲୁ କଢ଼େଇରେ, ତାପରେ ପଞ୍ଚ ଫୁଟେନ୍ ଦେଇଛୁଁ। ଅଧା ଲୋକ୍ ପଞ୍ଚ ଫୁଟେନ୍ ପସନ୍ଦ ନାଇଁ କରନ୍ ତ ସୋଜ୍ ସୁରସୋ ବି ଦେଇଦେବେ। ତ ପଞ୍ଚ ଫୁଟେନ୍ଟା ଦେଇନେଲୁ। ପଞ୍ଚ ଫୁଟେନ୍ ଫୁଟି ଫୁଟା ଗଲା କି ଲେସୁନ୍ ଆଉ, ସରି, ଲେସୁନ୍ ଆଉ ଆମର୍ ମିର୍ଚା, ଲେସିଙ୍ଗା ପତର୍ କି ସବୁଟା ଦେଇନେଲୁ। ମୁଇଁ ମୋର୍ ମା ଘରେ ଥିଲା ବେଲେ ମୁଇଁ କେଭେ ବି ଲେଥା ନି ରାନ୍ଧି, କେଭେ ରାନ୍ଧବାଟା ନି ଶିଖି ବି ଲେଥା। ବାକି ସବୁ ଜିନିଷ୍ ତ ରାନ୍ଧବାଟା ଶିଖିଛେଁ, ବାକି ଲେଥା ରାନ୍ଧବାଟା ନି ଶିଖି। ତ ଏନ୍କେ ଆସ୍ଲା ଦିନୁ, ମୋର୍ ଶାଶ୍ ଘରକେ ଆସ୍ଲା ଦିନୁ ଲେଥା ରାନ୍ଧବାଟା ଟିକେ ଟିକେ ଶିଖ୍ଲିନ ମା ନୁ ଆର୍ ଝିଅ ନୁ। ତ ମା ଆର୍ ଝିଅ ପୁରା ବହୁତ ବଢ଼ିଆ ରାନ୍ଧସନ୍ ଲେଥା। ବହୁତ ବଢ଼ିଆ ଲାଗ୍ସି ପୁରା ତାକର୍ଟା, ଆଉ ସଭେ ଖାଏସନ୍ ବି, ବହୁତ ଟେଷ୍ଟ ଲାଗ୍ସି। ଆଉ ଗୁଟେ ଗଞ୍ଜେଇ ଲେଥା ରାନ୍ଧିଲେ ବି ପୁରା ସଭେ ଖାଇଦେସନ୍ ପୁରା। ଆଉ ଦେଖୁନ୍, କଥା କଥାରେ ଏଇଟା ରେଡ଼ି ବି ହେଇଗଲାନ। ହେ ପର୍ଝନାକେ ଦେଇଦେମୁ ହେତିରେ। ଦେଖୁନ୍, ଦେଇ ଦଉଛନ୍ ଝିଅ, ପର୍ଝି ଦେଲେ। ଆଉ ଏଇଟାକେ ବି ଟିକେ ବି ଜଷ୍ଟ ଫୁଟବାର୍ ଲାଗି ଛାଡ଼ବେ। ଆଉ ଲେଥା ପତଲା ଥିଲେ ହିଁ ଭଲ୍ ଲାଗ୍ସି, ଯେନ୍ତା ହାପରି ହାପରି ଖେଇ ପାରବେ। କୁଇଲତା ଲେଥା ହାପରି ଦେଖିଲେ କେନ୍ତା ମିଠା, ଏନ୍ କହେସନ୍, ଗୁଟେ କଥା ଅଛେ। ତ ଆମର୍ କୁଇଲତା ମାନଙ୍କରଟେ ଲେଥା ଗୁଟେ ଏନ୍ତା ତୁନ୍ ଏ ଯେ ସବକୁ ପୁରା ଭଲ୍ ଲାଗ୍ସି। ଏନ୍ତା କମ୍ ପରସେଣ୍ଟ ଥିବେ ଯାହାକି ଭଲ୍ ନି ଲାଗେ, ବାକି ବହୁତ ଭଲ୍ ଲାଗ୍ସି ଲେଥା ସବକୁ, ସବ୍ ଖାଏସନ୍। ଆଉ ଦେଖୁନ୍, ରେଡ଼ି ହେଇଗଲାନ। ମୋଟା ନି କରିବେ ଲେଥା, ବିଲକୁଲ ବି ଭଲ୍ ନି ଲାଗେ, ଟେଷ୍ଟ ନି ଆସେ। ଆଉ ପତଲା କରିଥିଲେ ବହୁତ ବଢ଼ିଆ ଲାଗ୍ସି। ତ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆଉ କିଏ କିଏ ରାନ୍ଧି ଜାନସ ଲେଥା, ଇ କମେଣ୍ଟ କରିବେ। ଦେଖୁନ୍, କେତେ ବଢ଼ିଆ ପୁରା ସ୍ମେଲ୍ ବି ଆସୁଛେ। ଆଉ ଆମର୍ କୁଇଲତା ମାନେ ଟିକେ ଲାଇକ୍ କରବେ। ଆଉ ବାକି ମାନେ ବି ଯେନ୍ ଯେନ୍ ମାନେ ଲେଥା ଖାଏବାର୍ ଲାଗି ପସନ୍ଦ ନି କରୁନ୍, ତ ସେମାନଙ୍କୁ ବି ମୁଇଁ ରିକ୍ୱେଷ୍ଟ କରୁଛେଁ, ସେମାନେ ଲେଥା ଦିନେ ଖାଇ ଦେଖିବେ, କେତେ ବଢ଼ିଆ ଲାଗ୍ସି ଯେ। ଆଉ ଇଟା ଦେଖୁନ୍, ଯେନ୍ ଆଲୁ କାଟିଥିଲି, ଇଟା ସିଝେଇ ଦେଲି। ଫାପେ ବାଗି ନ ସିଝେଇଛେଁ, ବେଶୀ ନାଇଁ ସିଝେଇ, ବେଶୀ ସିଝାଲେ କୁରକୁଟି ହେଇଯାଏସି, ଭାଙ୍ଗି ଯାଏସି, ଭଲ୍ ନି ହୁଏ ଭଜା। ଆଉ ବେଶୀ ବେଶୀ ମୋଟା କରିଥିଲେ ବି ସୋଜ୍ ବିନା ସିଝେଇ କରି କଲେ ତ ସିଝି ନାଇଁ ପାରେ, ଯେତେ ଢାପି କରି କଲେ ବି। ତ ମୁଇଁ ଏଟା ଟିକେ ବି ଫାପେ ସିଝେଇ ନେଲି, ଜହନି 10 ମିନିଟ୍ ଭେଲ୍ ହେଇଥିବା କି 10 ମିନିଟ୍ ନୁ କମ୍ ହେଇଥିବା ସିଝାଲି। ଆଉ ଏଟା ଉଲଚି ଆନୁଛେଁ, ତାପରେ ଯାଇ ଏଟାକେ ଭାଜ୍ମି। ଆଉ ଇତାର୍ ସାଙ୍ଗେ ବେଗନ୍ ବି ଭଜା କରାହେବା। କାଁ କରି ନା ଲେଥା ସାଙ୍ଗେ ଭଜା ହିଁ ବହୁତ ବଢ଼ିଆ ଲାଗ୍ସି, ତାର୍ କମ୍ବିନେସନ୍ଟା ଠିକ୍ ରହେସି। ଆଲୁ ତ ସବୁଥିରୁ ବେଷ୍ଟ, ମୋର୍ ତ ଫେଭରାଇଟ୍ ଆଲୁ। ଆଉ ଇନୁ ମୋର୍ ବାପା ବି ଖାଏସନ୍, ଆଲୁ ଭଜା ପୁରା ବହୁତ ଖାଏସନ୍। ଆଉ ଆପଣମାନଙ୍କୁ ଆଲୁ ଭଜା ଭଲ୍ ଲାଗ୍ସି କି ନି, ଟିକେ କହେବେ। ତ ଦେଖୁନ୍, ଆଲୁ ଇଟା ଗୁଟେ ଥିଲା ଯେ ନାଇଁ ଆସୁଥାଇ, କେତେ ଉତ୍ପାତ ହଉଛେ ଇ ଆଲୁ। ତ ଦେଖୁନ୍, ଏଥିର ବେଟର୍ ବି ପୁରା ରେଡ଼ି ହେଇଗଲାନ। ଏଥିରେ ଦିଆହେଇଛେ ସୁରସୋ, ଜିରା, ଚାଉଲ୍, ହେ ଅଲୁଆ ଚାଉଲ୍, ଆଉ ଆମର୍ କାଣା କି ଲେସୁନ୍, ଅଦା, ମିର୍ଚା, ହଲ୍ଦି, ସବୁ ଏଟା ମିକ୍ସ କରାହେଇଛେ ଓ ଦିଆହେଇଛେ। ଆଉ ଏଥିରେ ବୁଥି ବୁଥି ଦେମି। ବେଶୀ ମୋଟା ନି, ସରି, ବେଶୀ ପତଲା ନି କରବେ କି ବେଶୀ ମୋଟା ନି କରବେ, ମିଡ଼ିୟମ୍ରେ ରଖବେ ଯେ ଯେନ୍ତା ସେ ବେସରଟା ଆଲୁରେ ଲଟକି ପାରୁଥିବା। ଆଉ ଏଇଟା ତାୱା ପୁରା ଚଟୁ, ତାୱା କହି ହେଇଯାଉଛେ, ଚଟୁ କହେସନ୍ କି ତାୱା କହେସନ୍ ଯେ, ସାୟଦ୍ ଚଟୁ କହେସନ୍। ତ ଏଇଟା ଗରମ ହେଇଗଲା କି ଦେଖୁନ୍, ତାପରେ ଆଲୁ ଏଥିରେ ଦେଇଦେମି। ଆରୁ ଅଧା ଲୋକ୍ ଏଥିରେ ନାଇଁ ଭାଜନ୍, କଢ଼େଇରେ ବି ଭାଜସନ୍। ତ ଆମେ ଏଥିରେ ଭାଜଲେ ହେନ୍ତା ଗୋଲ୍ ଗୋଲ୍ କରି ଏନ୍ତା ମସଲା ଦେଇକରି ଭାଜଲେ ଭଲ୍ ହେସି। ହେନ୍ତା ଗୋଲ୍ ଗୋଲ୍ କରି ସାଧା କରି ଭାଜଲେ, କଢ଼େଇଥିରେ ଭାଜଲେ ବି ଭଲ୍ ହେସି। ହେନ୍ତା କରି ବି ଆମେ ଭାଜସୁଁ। ଆଉ ଗୁଟେ କଥା ଫ୍ରେଣ୍ଡସ୍, ମୋର୍ ଭିଡ଼ିଓ କାହା କାହାକେ ଭଲ୍ ଲାଗ୍ସି ଟିକେ କମେଣ୍ଟରେ କହେବେ। ଆଉ ଯାହା ଯାହାକେ ଭଲ୍ ଲାଗ୍ସି ପ୍ଲିଜ୍ କମେଣ୍ଟ କରବେ, ଆଉ ସେୟାର ଆଉ ଫଲୋ ବି କରବେ। ଆଉ ଯାହାକେ ଭଲ୍ ନାଇଁ ଲାଗେ କାଣା କହିପାରମି, ବାକି ଯାହାକେ ଭଲ୍ ଲାଗ୍ସି କରିଦେବେ ଫଲୋ ଗୁଟେ। ଆଉ ବେଲେ ମୁଇଁ ଘରେ ରହିକରି ଖାଲି ରନ୍ଧାବଢ଼ାଟା ମାନେ ଦେଖଉଛେଁ, ବାହାର୍ ସାଇଡ଼୍ ନି ଯିବାର୍ ଓ କାଣା ଦେଖେଇ ପାରମି। ତ ବାହାର୍ ସାଇଡ଼୍ ଆଡ଼କେ ଯେଭେ ଯେନ୍ଟା ଯିମି ଦେଖାମି ଆପଣମାନଙ୍କୁ, ସବୁ ସେୟାର କରମି ଆପଣମାନଙ୍କର୍ ସାଙ୍ଗେ। ଆଉ ଘରେ ଘରେ ଯେନ୍ଟା ରେସିପି ମାନେ ବନଉଛେଁ ସେଟା ହିଁ ସେୟାର କରୁଛେଁ। ଓ ଦେଖୁନ୍, ଆଲୁ ଭଜା ବି କେତେ ବଢ଼ିଆ ହେଇଗଲାନ, ରେଡ଼ି ପୁରା। ସବୁ ଭାଜଲି, କେତେ ସୁନ୍ଦର ଦିଶୁଛି କଲର୍ ବି। ଆଉ ଏଇଟା ଦେଖୁନ୍, ବେଗନ୍ ଭଜା ବି ହେଇଗଲାନ। ଏଇଟା ଝିଅ ଭାଜୁଛନ୍ ବେଗନ୍, ମୁଇଁ ଏଇଟା ଆଲୁ ଭାଜିଦେଲି। ଆଉ ବେଗନ୍କେ ବି ଟିକେ ମୋଟା ମୋଟା କରିଥିଲେ ଭଲ୍ ହେସି, କାଁ କରି ନା ବେଗନ୍ ସିଝି ଯାଏସି ଜଲ୍ଦି। ବେଗନ୍କେ ଆଗରୁ ତ ଏନ୍ତା ସିଝା ନି ପଡ଼େ, ସିଝି ଯାଏସି ବେଗନ୍। ତ ଆଜିର ଭିଡ଼ିଓ ଏତେ ରହେଲି ଫ୍ରେଣ୍ଡସ୍, ଫିର୍ ନେକ୍ସଟ ଭିଡ଼ିଓରେ ମିଲମା। ଜୟ ମା ସମଲେଇ।